ଆଉ ବଡି ଦେଖୁନ୍, ପୁରା କେତେ ଫିନିସିଂ ଦେଖୁନ୍, ଅରିଜିନାଲ ଭାଇ ଦେଇଛେ ଦେଖୁନ୍। 8800 ଟଙ୍କା। 8800 ଟଙ୍କା ଦେଖୁନ୍, ଆପଣମାନେ ଇ ଲେଭେଲର ମିକ୍ସ ପାଟ ନେଇ ପାରବେ। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ, ପିଓର ଉତ୍କଳ ଲକ୍ଷ୍ମୀ ଦେଖିଥିବେ, ଲେକିନ୍ ଇ ଉତ୍କଳ ଲକ୍ଷ୍ମୀ। ଇ ଲେଭେଲର ଉତ୍କଳ ଲକ୍ଷ୍ମୀ ଆପଣ କାହିଁ ଦେଖବାର କି ନା ଆପଣ? ଏଟା ଦେଖୁନ୍, ଆଞ୍ଚଲ ପୁରା ସେ ଏ ଦେଖୁନ୍, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଉତ୍କଳ ଲକ୍ଷ୍ମୀ। 17,500। ମାତ୍ର 17,500 ଟଙ୍କା ଦେଖୁନ୍, ଉତ୍କଳ ଲକ୍ଷ୍ମୀ। 1800। କଲର ହେଇଛି, ମାନବାର ପଡ଼ବା ଏକା। ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। 14,800। 14,800 ଟଙ୍କା ଦେଖୁନ୍, ପିଓର ପାଟ, ଆର କ୍ୱାଲିଟି ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ତାରପରେ ଏଟା ବି ଦେଖୁନ୍, କେତେ ବଢ଼ିଆ ଡିଜାଇନ। ଏଟା ହେଲା ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି ଦେଖୁନ୍। ଆର ଫୁଲ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ହେଲା, ଏଟା ଆସବା 9000 ଟଙ୍କା। 9000 ଟଙ୍କା ଦେଖୁନ୍, ଶାଢ଼ୀଟା ମାନବାର ପଡ଼ବା, ଯେନ୍ କ୍ୱାଲିଟି, ଯେନ୍ ଲେଭେଲ ଦିଶୁଛେ। ଏ ଟିସୁ ଏଟା। ଏଟା ହାଫ ଟିସୁ। ଦେଖୁନ୍, କେନ୍ତା ଦିଶୁଛେ। ପୁରା ମାନବାର ପଡ଼ବା, ଆଞ୍ଚଲଟା ତ ପୁରା ହେଇଛେ, ଆୱାର୍ଡ ୱିନିଂ ଆଞ୍ଚଲ। ବହୁତ ବଢ଼ିଆ ହେଇଛେ। ଆର ବଡି ଦେଖୁନ୍, ହାଫ ଟିସୁର କ୍ୱାଲିଟି ଦେଖୁନ୍, କେନ୍ତା ଦିଶୁଛେ, ତାର ଦାମ? ଏଟାର ଦାମ ଆସବା 17,000। 17,000 ଟଙ୍କା ଦେଖୁନ୍, ହାଫ ଟିସୁ, ଜବରଦସ୍ତ ଦିଶୁଛେ। ହେଲା। ସମସ୍ତଙ୍କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଗଲା କାଲି ଦେଖିଥିଲା ଗୁଲଶନ ମେହେର ଦାଦା ଘରର ଏକ୍ସକ୍ଲୁସିଭ ସମ୍ବଲପୁରୀ କଟନ ଶାଢ଼ୀ ଭିଡିଓ ଥିଲା। ଆଉ ପ୍ରତ୍ୟେକ ହପ୍ତା ଭଳିଆ ଏଇ ହପ୍ତା ବି ଦେଖୁନ୍, ଆଜିକା ବି ପହଞ୍ଚି ଗଲିନ ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓ ଦେଖାବାର ଲାଗି। ଆଉ ଆଜିକା ପାଟ ଶାଢ଼ୀ ପୁରା ବଛା ବଛା କଲେକ୍ସନ ଦେଖମା, ସାବିତ୍ରୀ ବ୍ରତ ସ୍ପେଶାଲ କଲେକ୍ସନ ଆସିଯାଇଛେ। ଆଉ ରେଟ୍ ତ ଜାଣୁଥିବେ, ମାର୍କେଟ ନୁ ସବୁନୁ ଶସ୍ତା ଶାଢ଼ୀ ତାକରନୁ ପାଟ ଶାଢ଼ୀ ମିଲି ଯାସି। ଆଉ କେନ୍ତା ପାଟ ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ପାଟ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଦୁକାନରୁ। କରବାର ଆଗରୁ ଦେଖୁନ୍, ତାଙ୍କରନୁ କିଛି ଏନ୍ତା ପ୍ରକାର କଲେକ୍ସନ ଦେଖୁନ୍, ଶାଢ଼ୀ ଦେଖବାରେ ମିଲସି। ଦେଖୁନ୍, ପାଟ ଶାଢ଼ୀର କଲେକ୍ସନ ଦେଖୁନ୍, କେତେ ସାରା ପୁରା ଲକରରେ ପୁରା ପେକ୍ ଭରି କରି ଅଛେ। ଏଟା ଦେଖୁନ୍, କମ୍ ଦାମିକିଆ, ଦାମିକିଆ। ଏଟା ଦେଖୁନ୍, ସେ ବିହାଘରିଆ ଶାଢ଼ୀ ମାନେ ଯେନ୍ ନେବାର ଲାଗି ପସନ୍ଦ କରସନ୍, ଇଥିରେ ଗୁଟେ ସେପାରେଟ ଭିଡିଓ ବନେଇ ଦେବାନ। ଯେତ୍କି ସାରା ଷ୍ଟକ୍ ଆସିଗଲାନ, ବେଙ୍ଗାଲୁରୁ ଟିସୁ ସବୁ ପ୍ରକାର କଲେକ୍ସନ ପୁରା ଭରପୁର ଷ୍ଟକ୍ ଆଭେଲେବଲ ଅଛେ। ଏଥିରେ ଗୁଟେ ସେପାରେଟ ଭିଡିଓଟେ ଦିନେରୁ 2 ଦିନ ଭିତରେ ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ ହେଲେ ଆଜିର ଭିଡିଓରେ ଯେଟା ଦେଖମା ଏକ୍ସକ୍ଲୁସିଭ ପାଟ ଶାଢ଼ୀ, ତ ଯାଉଁ ତାଙ୍କରନୁ ପଚରାମା। ତ ଗୁଲଶନ ଦାଦା, ଫେରକା ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା। ଡିଷ୍ଟ୍ରିକ୍ଟଟା ବରଗଡ଼। ଡିଷ୍ଟ୍ରିକ୍ଟଟା ବରଗଡ଼। ବରଗଡ଼ ସହରନୁ ମାତ୍ର 20 କିଲୋମିଟର, ସମ୍ବଲପୁରନୁ ମାତ୍ର 40 କିଲୋମିଟର। ସମ୍ବଲପୁରନୁ ଯଦି ଆଉଛନ୍, ରେଙ୍ଗାଲି କ୍ୟାମ୍ପ ଅତାବିରା ପଡ଼ବା, ଅତାବିରାନୁ କେନାଲେ କେନାଲେ ଆପଣ ରାସ୍ତା ରେଙ୍ଗାଲି କ୍ୟାମ୍ପରୁ କେନାଲେ କେନାଲେ ଆସିବେ। ଲେଫ୍ଟ ସାଇଡ୍ ନୁ ଆପଣମାନେ ଆସିଯିବେ, ରେମଣ୍ଡା ଆରାମସେ ପହଞ୍ଚିଯିବେ। ରେମଣ୍ଡା 11 କିଲୋମିଟର ପଡ଼ବା। ଆଉ ଯେନ୍ ମାନେ ବରଗଡ଼ନୁ ଆଉଛନ୍ ତ 20ରୁ 22 କିଲୋମିଟର ପଡ଼ବା। ଆଉ ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ନମ୍ବର ତ ଦିଆ ହେଇଛେ, ଆପଣମାନେ କଲ୍ କରିକି ପଚରାବେ କେନ୍ ବାଟୁ ଆସବେ ଯେ ଆପଣଙ୍କୁ ସୁବିଧା ହେବା, ଆପଣଙ୍କୁ ଗୁଗଲ ମ୍ୟାପ୍ର ବି ଲାଇଭ୍ ଲୋକେସନ ପଠେଇ ଦିଆହେବା ଯେ ଆପଣଙ୍କୁ ଆବାର୍ ଲାଗି କିଛି ଅସୁବିଧା ନାଇଁ ହୁଏ। ଆଜ୍ଞା। ଆଉ ଯଦି ରେମଣ୍ଡା ଗାଁ ଆସବେ, ୟୁକୋ ବ୍ୟାଙ୍କର ଇନକେ ଡାଇରେକ୍ଟ ଆସବେ ଆଜ୍ଞା। ୟୁକୋ ବ୍ୟାଙ୍କକେ ପହଞ୍ଚି ଯିବେ। ହଁ, ଆଉ ଫୋନ କରବେ, ଆମେ ଡାଇରେକ୍ଟ ନେଇଯିବୁ। ନେଇଯିବେ। ଆପଣ କାହାକେ ବି ନା ପଚରାବେ ଆଜ୍ଞା। ହଁ, ଡାଇରେକ୍ଟ ଫୋନ କରବେ। ଆପଣଙ୍କୁ ମାନେ ଲୋକାଲ ଲୋକ ଭଟକେ ବି ପାରନ୍। ଇନକେ ଆସୁନ୍, ସେନକେ ଆସୁନ୍, ଇନ ଆମର ନୁ ଭଲ୍ ମିଲସି ଏନ୍ତା ବୋଲି ଆପଣଙ୍କୁ ଡାକିକି ନେଇଯିବାର ଚେଷ୍ଟା କରିବେ। ସେଥିଲାଗି ବୋଲି ଆପଣଙ୍କୁ ବାର ବାର କୁହାହେସି, ଆପଣମାନେ ପହଞ୍ଚିଲା କି ମାତ୍ରକେ କଲ୍ କରବେ। ଆଉ ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସେମାନେ, ହଁ, ସ୍କ୍ରିନଶଟ ନେଇକରି ମୋର୍ ନିକେ ହ୍ୱାଟ୍ସଆପ ରେ ପଠାବେ, ଆମେ ପୋଷ୍ଟାଲ ହଉ କି ଆମର କୁରିୟର ହଉ, ଆମେ କୋରିୟର ହଉ କି ପୋଷ୍ଟାଲ, ଯେନ୍ ମାଧ୍ୟମରେ ଆପଣଙ୍କୁ ସୁବିଧା ହେବା ସେ ମାଧ୍ୟମରେ। ଆଉ ବସ୍ ସେବା ଯଦି ଅଛେ ବେଲେ ଆପଣଙ୍କର ଗାଁ ପାଖକେ, ବସ୍ ରେ ବି ଆମେ ପଠେଇ ପଠେଇ ଦିଆହେବା। ଏଇଟା ତ ହେଲା ଘିନା ବିକା ପ୍ରୋସେସ। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜିକା ଆମେ ଦେଖମା, ଦେଖୁନ୍। ପ୍ରତ୍ୟେକ ହପ୍ତା ଭଳିଆ? ହଁ, ପ୍ରତ୍ୟେକ ହପ୍ତା ଭଳିଆ ମିକ୍ସ ରେ ଅରିଜିନାଲ ରେ ଦେଖମା। ଆଜିକା ଖାଲି ପାଟ ଶାଢ଼ୀ? ପାଟ ଶାଢ଼ୀ ଖାଲି ଦେଖମା। ପୁରା ଧମାକା ସେ। ଧମାକା, ପୁରା ଧମାକା ଅଫର। ଖାଲି ପାଟ ଶାଢ଼ୀ ଆମେ ଆଜିକା ଦେଖମା। ଆଉ ଅଲଗା ଦିନେ ଗୁଟେ ଇ ସବୁ ଶାଢ଼ୀ ମାନେ ଆମେ ଦେଖିଦେମା। କମ୍ ଦାମିକିଆ, ଏଇଟା ମିକ୍ସ ହେଇଯାଉଛି। ପେଚ୍ ୱାର୍କ, ତାପରେ କଟନ ଶାଢ଼ୀ, ବନାରସୀ ଟିସୁ, ବେଙ୍ଗାଲୁରୁ ଟିସୁ, କାଞ୍ଜିବରମ, ଇ ସବୁ ସେପାରେଟ ଗୁଟେ ଭିଡିଓ। ସେପାରେଟ 10-15 ମିନିଟର ଭିଡିଓଟେ ବନେଇ କରି ଆପଣଙ୍କୁ ଦେଖାବାର ଲାଗି ଚେଷ୍ଟା କରମା। ତ ଆଜିକା ଯାଉ ପାଟ ଶାଢ଼ୀ ଆରମ୍ଭ କରମା। ପହଲା ଆମେ ମିକ୍ସ ଦେଖମା। ମିକ୍ସ ରୁ ଆରମ୍ଭ କରମା। ମିକ୍ସ ରୁ ଆରମ୍ଭ କରମା। ମିକ୍ସ ପାଟର। ଆମେ କଟନ ପାଟ ଟିକେ ଦେଖିଦଉଁ ଆଜ୍ଞା। କଟନ ପାଟ କହୁଛେଁ, କଟନ ଟିସୁ। Cotton tissue. ଏ ଦେଖୁନ୍। ଏଟାର ବି ଚାହିଦା ଇହାନି ବହୁତ। ଏ ଦେଖୁନ୍। ଦେଖ। ଏଟା କଟନ ଟିସୁ। କେନ୍ତା ଦିଶୁଛେ। କେତେ ବଢ଼ିଆ ଦିଶୁଛେ କଟନ ଟିସୁ ଦେଖୁନ୍। କଟନ ଟିସୁ ବହୁତ ବଢ଼ିଆ ଏଟା ଦିଶୁଛି। 4200 ଟଙ୍କା। ରେଟ୍ ବି ପୁରା ଶସ୍ତା। ରେଟ୍ ବି ଶସ୍ତା, 4200 ଟଙ୍କା। 4200 ଟଙ୍କାରେ ପାଟ ଶାଢ଼ୀ। ପାଟ ଶାଢ଼ୀ ନୁହେଁ ଆଜ୍ଞା, କଟନ ଟିସୁ। କଟନ ଟିସୁ ଏଟା। କଟନ ଟିସୁ। ବାପ୍ତା ପାଟ, ଏ ଦେଖ। ବାପ୍ତା ପାଟ, ହଁ। ମୁଁ ଏଟା ତ କହୁଥିଲି। ଏଇଟା ହଉଛେ ବାପ୍ତା ପାଟ, ଦେଖୁନ୍। ବାପ୍ତା ପାଟ ଦେଖୁନ୍। ଏଟା ମୋର୍ ନିଜର ବୁନା ଆଜ୍ଞା। ନିଜର ବୁନା ଦେଖୁନ୍, ମଙ୍ଗଳା ଶାଲ ବି ଲାଗିଛେ, ଲେକିନ୍ ଆମେ କେବେ ହେବା ବେଲେ ମୌକା ଦେଖେଇ ଦେବୁ। ମଝାରେ ଘା ଦେଖେଇଥିଲା ଆଜ୍ଞା। ମଝାରେ ଘା ଦେଖାଇଥିଲା, ନିଜେ ବୁନି। ଏଟା ଗଲା ବର୍ଷର କଥା କହୁଛେ, ମଝାରେ ଘା ଦେଖେଇଥିଲା। ଏ ଦେଖୁନ୍। କେନ୍ତା ଦିଶୁଛେ। କେତେ ବଢ଼ିଆ ଦିଶୁଛେ। ସାଇନିଂ ବହୁତ ବଢ଼ିଆ ଦିଶୁଛେ। କେତେ ବଢ଼ିଆ ଚମକ ଅଛି ଦେଖୁନ୍, ରେମଣ୍ଡା ପ୍ରଡକ୍ସନ, ଗୁଲଶନ ଦାଦାର ପ୍ରଡକ୍ସନ ଟା। ହେଟା? ଏଟା ପୁରା ମୋର୍ ନିଜର ଲୋକ ମୁଇଁ, ପୁରା ମୁଇଁ ବୁନଲେ ସାଙ୍ଗେ ସମାନ ଆଜ୍ଞା। ମୁଇଁ ବୁନଲେ ସାଙ୍ଗେ ସମାନ ହେ। ଏଟାର ଦାମ? ଏଟାର ଦାମ ଆସବା 5500 ଟଙ୍କା। 5500 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଆପଣ ନେଇ ପାରବେ। ଏ ଦେଖୁନ୍, ଏଟା ମିକ୍ସ ପାଟ। ଦେଖୁନ୍। ମିକ୍ସ ପାଟ। ମିକ୍ସ ପାଟ ଏଟା। ଏ ଦେଖୁନ୍, ପ୍ଲେନ୍ ଉପରେ ଆସବା। ପ୍ଲେନ୍ ଉପରେ ଆସବା, ଏଇଟା ହେଲା 5200 ଟଙ୍କା। ଆଉ ବଡି ଦେଖୁନ୍, ମାତ୍ର 5200 ଟଙ୍କା। 5200 ଟଙ୍କାରେ ଦେଖୁନ୍ କେତେ ବଢିଆ ଶାଢ଼ୀ। ହେଲା। ଏ ଦେଖୁନ୍, କଲର। ଏଇଟା ପ୍ଲେନ୍ଟା, ଏଇଟା 5000 ଟଙ୍କା। 5000 ଟଙ୍କା ଦେଖୁନ୍, ସେ ପେପର ବର୍ଡର ଥାନ ଡିଜାଇନ ଅଛେ। ଦେଖୁନ୍, ଏଇଟା ଆପଣ ଦେଖିଥିବେ, ଶାଢ଼ୀରେ ଦେଖିଥିବେ ପେପର ବର୍ଡର। ପାଟରେ ଦେଖୁନ୍। କଟନରେ ଦେଖିଲା, ଏଇଟା ଦେଖୁନ୍, ପାଟରେ ଦେଖୁନ୍। ପାଟରେ ଦେଖିବେ। ପୁରା ଅରିଜିନାଲ ପାଟ ଲେଖା ଦେଇଛେ, 5000 ଟଙ୍କା। ହେଲା। ତାପରେ ଆମେ ବଢିଆ ବଢିଆ ଶାଢ଼ୀ ଦେଖୁନ୍, ଆପଣ ଏଇଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ କିନି ପାରବେ। ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ତାର ଦୋକାନରୁ, ଆଉ ତାଙ୍କର ଦୋକାନର ନାଁ କହିଦଉନ୍ କେଁ? ଆଜ୍ଞା, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ସବୁଆଡେ ପୋଷ୍ଟର ବ୍ୟାନର ବି ଲାଗିଥିସି, ଦେଖିବେ ଆପଣ। ରେମଣ୍ଡା ପହଞ୍ଚିଲେ କି ସବୁ ଜାନି ପକାବେ। ଏ ଦେଖୁନ୍। ଆଉ ବହୁତ ଲୋକ ଗୁଲଶନ ମେହେର ବୋଲି ଜାନସନ୍ ବୋଲି, ସେଥିଲାଗି ବୋଲି ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଆପଣଙ୍କୁ କୁହା ହଉଛେ। 8500 ଟଙ୍କା। 8500 ଟଙ୍କା ଦେଖୁନ୍, ପୁରା ନୂଆ ଡିଜାଇନ ହେଇଛେ, ପୁରା ମିକ୍ସ ହେଇକି ପିଓର ଯେ କହି ବି ନା ପାରୋ କେନ୍ ଲେଭେଲର ଦିଶୁଛେ ଟିକେ ଦେଖୁନ୍। ଟେରାକୋଟା କାମ ହେଇଛେ। ଏ ଦେଖୁନ୍, ଆଉ ଗୁଟେ। ଏଇଟା ବି ଦେଖୁନ୍, କେନ୍ ଲେଭେଲର ଶାଢ଼ୀ ଦେଖୁନ୍, ମିକ୍ସ ପାଟ ହେ, ଲେକିନ୍ 8500 ଟଙ୍କା। 8500 ଟଙ୍କା ଦେଖୁନ୍। ଆଞ୍ଚଲ ଦେଖୁନ୍। ଦିଶୁଛେ ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ, ମାତ୍ର 8500 ଟଙ୍କା। 8500 ଟଙ୍କା। ବେଲେ ଇ ହପ୍ତା ତ ଦାଦା ସେ ଅମିତ ଭାଇନା ଆସେ କେଁ? ଇ ହପ୍ତା ଆଜ୍ଞା ଆରେ କ୍ୱାର୍ଟରରେ କଷ୍ଟମର ଅଛନ୍, ଦେଖାଉଛନ୍, ହେତାର ଲାଗି ବୋଲି ନା ଆସେ। ନା ଆସେ, ନା ତ ଅମିତ ଭାଇ ଗଲା ହପ୍ତା ଆଇଥିଲେ ଯେ ବହୁତ ଲୋକ ପଚରୁଥିଲେ। ହଁ। ଆଉ ବହୁତ ତାଙ୍କର କଷ୍ଟମର ବି ବହୁତ ଅଛନ୍ କି ନି? ହଁ, ବହୁତ, ବହୁତ। ସେଥିଲାଗି କମେଣ୍ଟ ବି ପଚରିଥିଲେ। ଏଇଟା ଅମିତ ଆଉ ଗୁଲଶନ ଦୁଇ ଭାଇ ଆନ୍ ସମ୍ବଲପୁରୀ ଶାଢ଼ୀରେ ପୁରା ବହୁତ ଫେମସ୍ ହେଇଗଲେନ ଇହାଚିନି। ଏ ଦେଖୁନ୍। ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା କେତେ ଫିନିସିଂ ଦେଖୁନ୍, ଅରିଜିନାଲ ଭାଇ ଦେଇଛେ ଦେଖୁନ୍। 8800 ଟଙ୍କା। 8800 ଟଙ୍କା ଦେଖୁନ୍, ଆପଣ ମାନେ ଇ ଲେଭେଲର ମିକ୍ସ ପାଟ ନେଇ ପାରବେ। ଏ ଦେଖୁନ୍। ଏଇଟା ବି ଦେଖୁନ୍ କେତେ ବଢିଆ ଡିଜାଇନଟେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ହେଲା, ଏଇଟା ଆସବା 9000 ଟଙ୍କା। 9000 ଟଙ୍କାରେ ଦେଖୁନ୍, ଶାଢ଼ୀଟା ମାନବାର ପଡ଼ବା, ଯେନ୍ କ୍ୱାଲିଟି, ଯେନ୍ ଲେଭେଲ ଦିଶୁଛେ। ଏ ଦେଖୁନ୍, ଆଉ ଗୁଟେ। କେନ୍ତା ଦିଶୁଛେ ଦେଖୁନ୍। ସପ୍ଟା ଡିଜାଇନ। ସପ୍ଟା ଡିଜାଇନ। ଏ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଆଉ ମଲ୍ଟି କଲର। ମଲ୍ଟି କଲର ସପ୍ଟା ଡିଜାଇନ। 8300 ଟଙ୍କା। 8300 ଟଙ୍କାରେ ଦେଖୁନ୍, ଆପଣ ମାନେ ଘିନି ପାରବେ। ହେଲା। ଏ ଦେଖୁନ୍। 8800 ଟଙ୍କା। 8800 ଟଙ୍କା ଦେଖୁନ୍, ଟେରାକୋଟାର ଚକ ଡିଜାଇନ ଅଛେ। ଏ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍, ଟେରାକୋଟାର ଚକ। 8800 ଟଙ୍କା। 8800 ଟଙ୍କାରେ ଦେଖୁନ୍, ଆପଣ ମାନେ ନେଇ ପାରବେ। ତାପରେ ଆମେ ଅରିଜିନାଲଟା ଗୁଡ଼ା ଦେଖେ। ଏଇଟା ମିକ୍ସ ପାଟ ନା ଦାଦା ଏଇଟା? ଏଇଟା ସବୁ ମିକ୍ସ ଆଜ୍ଞା। ଲେକିନ୍ ଲେଭେଲ ଯେନ୍ ଥିଲା କି ନି, କି କହି ନା ପାରନ୍ ମିକ୍ସ କି ପିଓର ବୋଲି। ମିକ୍ସ ସବୁ ଦେଖା ହଉଥିଲା। ଏ ଦେଖୁନ୍ ଅରିଜିନାଲଟା। ତାରପରେ ଆସିଗଲା ଅରିଜିନାଲ। ଅରିଜିନାଲଟା। ଏଇଟା ତ ପୁରା ଲାଇଟ୍ ଲାଗିଛେ ବୋଲବେ। ଆମର ଗାଁନ ଲାଇଟ୍ ନାଇଁ ନ ଇହାନି ହେଲେ ଇନଭର୍ଟରରେ ବି ଦେଖୁନ୍ ପୁରା ଲାଇଟ୍ ଲାଗଲା ବି ଚମକୁଛେ। କେନ୍ତା ଦିଶୁଛେ। ଆଚ୍ଛା। 15,000। ଆଉ ବଡି ଦେଖୁନ୍, 15,000 ଟଙ୍କାରେ ଦେଖୁନ୍, ପିଓର ପାଟ, ବିହାଘରିଆ ସ୍ପେଶାଲ, ସାବିତ୍ରୀ ବ୍ରତ ସ୍ପେଶାଲ, ଆପଣଙ୍କର ଲାଗି ଯେନ୍ଟା ସୁଟେବଲ ହେବା, ସେ ସ୍ପେଶାଲରେ ଆପଣ ମାନେ ରେମଣ୍ଡା ଗାଁ ଗୁଲଶନ ମେହେର ନୁ ଅଟା ଆପଣ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଏଇଟା ବି ଦେଖୁନ୍, ପିଓର ପାଟର ପୁରା ନୂଆ ଡିଜାଇନ। କେନ୍ତା ଦିଶୁଛେ ଦେଖୁନ୍। ହଁ, ଚଲ୍ ଦାଦା, ପୁରା ପ୍ରାଇଜ୍ ଜିତବା। ଏ ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲ। 13,500। 13,500 ଟଙ୍କା। ପିଓର ପାଟ ଏଇଟା। ଏ ଦେଖୁନ୍। କେନ୍ତା କେନ୍ତା ଡିଜାଇନ ମାନେ ଦେଖୁନ୍। ଘର ଘର ଡିଜାଇନର ଅଛେ। ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍। ଆଉ ପୁରା ବଡିରେ ଦେଖୁନ୍। 14,500। 14,500 ଟଙ୍କା। ତାପରେ ଆମେ ଦେଖମା, ଏ ଦେଖୁନ୍। କେତେ ବଢିଆ ଅଛେ ଦେଖୁନ୍। 14,800। କଲର ହେଇଛେ ମାନବାର ପଡ଼ବା ଏକା। ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। 14,800। 14,800 ଟଙ୍କା ଦେଖୁନ୍, ପିଓର ପାଟ, ଆଉ କ୍ୱାଲିଟି ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ, ବହୁତ ବଢିଆ ସୁନ୍ଦର ଦିଶୁଛେ। ତାରପରେ ଦେଖମା ଗୁଟେ ଏଟା। ଏ ଦେଖୁନ୍, 15,500। 15,500 ଟଙ୍କା। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ହେଲା, ଆଉ ଫୁଲ ବଡି ଦେଖୁନ୍। ଆଉ ପୁରା ବଡି ଦେଖୁନ୍, 15,500 କହିଲେ ନା? 15,500। ଟେରାକୋଟା ଡିଜାଇନ ଅଛେ, 15,500 ଟଙ୍କା ଦେଖୁନ୍, ବହୁତ ବଢିଆ। ତାପରେ ଆମେ ହାଫ ଟିସୁରେ ଗୁଡ଼ା ଦେଖେ। ଶାଢ଼ୀ କଲେକ୍ସନ, କେତନି କେତେ କଲେକ୍ସନ, ପିଓର ପାଟ, ମିକ୍ସ ପାଟ, ହାଫ ଟିସୁ, ସବୁ କଲେକ୍ସନ ଆପଣ ଗୁଟେ ଦୁକାନେ ପାଇଯିବେ। ବିହାଘରିଆର ଯାହା ଦରକାର। ହାଫ ଟିସୁ ଏଟା। ଏଟା ହାଫ ଟିସୁ। ଏ ଦେଖୁନ୍, କେନ୍ତା ଦିଶୁଛି। ପୁରା ମାନବାର ପଡ଼ବା, ଆଞ୍ଚଲଟା ତ ପୁରା ହେଇଛେ, ଆୱାର୍ଡ ୱିନିଂ ଆଞ୍ଚଲ। ବହୁତ ବଢିଆ ହେଇଛେ। ଆଉ ବଡି ଦେଖୁନ୍, ହାଫ ଟିସୁର କ୍ୱାଲିଟି ଦେଖୁନ୍, କେନ୍ତା ଦିଶୁଛି। ତାର ଦାମ? ଏତାର ଦାମ ଆସବା 17,000। 17,000 ଟଙ୍କା ଦେଖୁନ୍, ହାଫ ଟିସୁ ଜବରଦସ୍ତ ଦିଶୁଛେ। ହେଲା, ଏ ଦେଖୁନ୍। ଏ ଦେଖୁନ୍ ଗୁଟେ। ଆପଣ ମାନେ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେର ତାର ଘର ଦୁକାନ। ଏଟା ବି ହାଫ ଟିସୁ ହେ, ବ୍ଲାଉଜ ପିସ୍ ୱାର୍କ ଆସବା। Half tissue with blouse piece. Blouse piece work ଆସବା। ହାଫ ଟିସୁ ଦେଖୁନ୍ କେତେ ବଢିଆ ସୁନ୍ଦର ଦିଶୁଛେ। ଆର୍ ବଡି ଦେଖୁନ୍। ଏ ଦେଖୁନ୍। କେନ୍ତା ଦିଶୁଛେ ଯେ। କେତେ ବଢିଆ ଲାଗୁଛେ। ତାର ଦାମ? ହେଲା, ଏଟା ଆସବା 18,000। 18,000 ଟଙ୍କାରେ ଆପଣମାନେ ଘିନି ପାରବେ। କେତେ ବଢିଆ ଦେଖୁନ୍, କେତେ ଟେରାକୋଟା ଫିନିସିଂ କାମ ହେଇଛେ ଦେଖୁନ୍ ନା, କେନ୍ତା ପୁରା ଚମକୁଛି ଦେଖୁନ୍ ଶାଢ଼ୀ ମାନେ। ଶାଢ଼ୀ ପୁରା କ୍ୱାଲିଟି ବାଲା ଶାଢ଼ୀ, ମାନେ ଏକ ସେ ଏକ ଶାଢ଼ୀ, ଏକ ସେ ଏକ ଡିଜାଇନ ଶାଢ଼ୀ ଦେଖବାର୍ କେ ପାଇବେ। ଗୁଟେ ଦୁକାନ ଯେନ୍ଟା ହେଲା ପ୍ରିଣ୍ଟ ସମ୍ବଲପୁରୀ ଶାଢ଼ୀ। ଦେଖୁନ୍। ଦେଖୁନ୍, 18,500। 18,500, ଏଟା ହାଫ ଟିସୁ। Half tissue. ଟେରାକୋଟାର ଚକ ପୁରା ହାତୀ ମାନେ ଅଛନ୍। ଦେଖୁନ୍, ଆଞ୍ଚଲ ଦେଖିଲେ, ଆଉ ବଡି ଦେଖୁନ୍। ଏଟା ବି ବହୁତ ଭାଇରାଲ ହେଇଥିଲା ଶାଢ଼ୀ। ବହୁତ ଭାଇରାଲ ହେଇଥିଲା। ଏ ଦେଖୁନ୍, ଆଉ ଗୁଟେ। ଦେଖୁନ୍। ବହୁତ ସୁନ୍ଦର ଦିଶୁଛେ। ଆଗୁ ବୋଇତ ହଉଥିଲା, ବୋଇତ ପରେ ଏଇଟା ଚାର ପିସ୍ ଆସଲା, ଫେର୍ ବୋଇତ ଆସଲା ନ। ଫେର୍ ବୋଇତ ଆସିଗଲା ଦେଖୁନ୍। ଏ ଦେଖୁନ୍, ଫେର୍ ବୋଇତ ଆସଲା। ଏ ଦେଖୁନ୍, ଫେର୍ ଏଇଟା ବୋଇତ ଆସଲା ଦେଖୁନ୍। ଆଞ୍ଚଲରେ ବି ଦେଖୁନ୍ ବୋଇତ, ହାତୀ ଡିଜାଇନ। ଏ ଦେଖୁନ୍। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। କେନ୍ତା ଦିଶୁଛେ। 18,500। 18,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ଏଇ ବୋଇତ ଡିଜାଇନର ଦେଖୁନ୍, ହାଫ ଟିସୁ, କ୍ୱାଲିଟି ବାଲା କଲେକ୍ସନ ଦେଖୁନ୍, ଏକ ସେ ଏକ କଲେକ୍ସନ। ପୁରା ଏକ ସେ ଏକ କଲେକ୍ସନ। ଏ ଦେଖୁନ୍, ଆଉ ଗୁଟେ। ଯେନ୍ ଯେନ୍ଟା ଭାବି ନାଇଥିବେ, ସେ କଲେକ୍ସନ ମାନେ ଦୁକାନରେ ମିଲି ଯାଉଛେ ପୁରା ଶସ୍ତା ଦାମରେ। କେନ୍ତା ଦିଶୁଛେ। ହାତୀ ଡିଜାଇନ। ହାତୀ ଆଉ ସପ୍ଟା। ଆଞ୍ଚଲ ଦେଖୁନ୍। ଆଞ୍ଚଲ। ବୋଇତ ବାଲା। ବୋଇତ ବାଲା ଆଞ୍ଚଲ। ଆଉ ବଡି ଦେଖୁନ୍, ପାଟ ପୁରା। 21,000। ପିଓର ପାଟ ଆଉ ଲେଭେଲ ଟିକେ ଦେଖୁନ୍, 21,000 ଟଙ୍କା ପିଓର ପାଟ ବେଲେ ଦେଖୁନ୍, ମିଲନ ଡିଜାଇନ ଅଛେ, ମାନବାର ପଡ଼ବା ଯେନ୍ କ୍ୱାଲିଟି ବାଲା କଲେକ୍ସନ। ଆପଣମାନେ ଘିନି ପାରବେ ଏଟା ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ। ଏ ଦେଖୁନ୍, ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ, ପିଓର ପାଟ। ଉତ୍କଳ ଲକ୍ଷ୍ମୀ ଦେଖିଥିବେ। ଲେକିନ୍ ଇ ଉତ୍କଳ ଲକ୍ଷ୍ମୀ। ଇ ଲେଭେଲ ଉତ୍କଳ ଲକ୍ଷ୍ମୀ ଆପଣ କାହିଁ ଦେଖବାର କି ନା ଆପଣ? ଏ ଦେଖୁନ୍। ଏଟା ଦେଖୁନ୍, ଆଞ୍ଚଲ ତ ପୁରା ସେ ଏ ଦେଖୁନ୍, ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ଉତ୍କଳ ଲକ୍ଷ୍ମୀ। 17,500। ମାତ୍ର 17,500 ଟଙ୍କା ଦେଖୁନ୍, ଉତ୍କଳ ଲକ୍ଷ୍ମୀ ପିଓର ପାଟରେ। ଏ ଦେଖୁନ୍। ବ୍ଲାକ୍ ଆର୍ ରାନୀ କଲରରେ। କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀ। ପତର ଡିଜାଇନ ପୁରା ସେ ସୁନାରଟା କେ ବଲବେ ଯେନ୍ ଚମକୁଛେ। ପୁରା, ହଁ, ଏ ଦେଖୁନ୍। ଆଞ୍ଚଲ ଦେଖୁନ୍, ପରଭା ଡିଜାଇନ ଅଛେ। ହେଲା। ଫୁଲ ବଡି। ବଡି ଦେଖୁନ୍, କେତେ ବଢିଆ ସୁନ୍ଦର ଦିଶୁଛେ। ଏଇଟା ଆସବା 16,200। 16,200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। କେତେ ବଢିଆ ସୁନ୍ଦର ଦିଶୁଛେ। ଏ ଦେଖୁନ୍, ଆଉ ଗୁଟେ। କଲର ତ ହେଇଛେ ଦାଦା, ଏଟା ମାନବାର ପଡ଼ବା, କଲର ଗୁଟେ ଅଲଗା ଲାଗୁଛେ। କଲର। କେନ୍ତା ଦିଶୁଛେ। ହାତୀ ଡିଜାଇନ। ଘୋଡ଼ା, ହାତୀ ସବୁ ଅଛେ। ହେଲା। ହେଲା ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। ଏକ ନମ୍ବର ଦିଶୁଛେ। 16,500। 16,500 ଟଙ୍କାରେ ଦେଖୁନ୍। ଆପଣ ଆମେ ତ ପାଟ ଏତ୍କି ଦେଖାମା ଆଜ୍ଞା, ଆପଣ ଘରକେ ଆସୁନ୍, ବହୁତ ସାରା ପାଟ ବି ଅଛେ, ଗୁଦାମରେ ବି ଅଛେ, ଆମେ ଦେଖାମୁ, ବହୁତ ସାରା ପାଟ ଅଛେ। ସବୁ ଭିଡିଓରେ ତ ଦେଖାବାର ପସିବଲ ନାଇଁ ସେ, ଆଉ କେତେଟା ସିକ୍ରେଟ ବି ଥିସି, ସେଟା ଆପଣମାନେ ଦୁକାନକେ ଆଇବେ ବେଲେ ସବୁ କଲେକ୍ସନ ଦେଖି ପାରବେ। ଆଉ ଇ ଶାଢ଼ୀ ମାନେ ଆପଣମାନେ ଅନଲାଇନ ବି ମଗେଇ ପାରବେ, ଅନଲାଇନ ମଗାବାର ପ୍ରୋସେସ, ଯେନ୍ ଶାଢ଼ୀ ପସନ୍ଦ ଲାଗବା, ସ୍କ୍ରିନଶଟ କରିକରି ଉପରେ ଦିଆଥିବା ନମ୍ବରରେ ସ୍କ୍ରିନଶଟ ପଠେଇ ଆପଣ ଆଡ୍ରେସ ପେମେଣ୍ଟ ଦେଇକରି ଆପଣ ଅନଲାଇନ ବି ଅର୍ଡର କରିପାରବେ। ଆଉ ଯେନ୍ ମାନେ ତ ଦୁକାନକେ ଆଉଛନ୍, the best ହେବା, ଆଉ ବି ବହୁତ ସାରା କଲେକ୍ସନ ଦେଖି ଦେଖି ନେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍, ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ବେଲେ ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କରବା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।